ନମସ୍କାର, ଜୟ ମା ସମଲେଇ। ତ ମୁଇଁ ବାହାରିଛେଁ ସାଇକେଲ ଯାତ୍ରାରେ ଟିଲାଗଡ଼ ଟୁ କେଦାରନାଥ। Sorry, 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 sorry. Actually guys, ମୁଇଁ ଯାଉଛେଁ ଆମର୍ ଖେତ୍‌କେ। କାଏଁ କାଜି ବୋଇଲେ ଆଜି ଆମେ ଚୋର ଦଉଛୁଁ। ଚୋର ଦେବା ପରମ୍ପରା ଆମର୍ ପୂର୍ବ ପୁରୁଷରୁ ଲାଗି ରହିଛେ। ଯେତେବେଲେ ବି ଧାନ କାଟସୁଁ, ତାର୍ ଆଗରୁ ଆମକେ ଚୋର ଦେବାକେ ପଡ୍ସି। ତ ମୁଇଁ ଆଜି ଆପଣମାନକେ ଦେଖାମି ଯେ କେନ୍ତା କରି ଆମେ ଚୋର ଦେସୁଁ ଆଉ ଭୋଜି ଭାତି କରସୁଁ। ଘର୍ ନୁ 600 ମିଟର ଦୂର୍ ନେ ଆମର୍ ଖେତ୍ ପଡ୍ସି। ଆମର୍ ଖେତ୍ର ନାଁ ହଉଛେ ତଲମୁଡ଼ା। କାଏଁଥିର୍ ଲାଗି ତଲମୁଡ଼ା ହେଲା? ମୁଡ଼ା ତଲେ ଅଛେ, ସେଥିର୍ ଲାଗି ଆମେ ଏଟାକେ ତଲମୁଡ଼ା ବୋଲି କହେସୁଁ। ଖେତ୍‌କେ ତ ମୁଇଁ ପହଞ୍ଚି ଗନି। ଇଟାର୍ ପରେ କୁକୁଡ଼ା ମାନେ ଧରି କରି ଯେନ୍ ଜାଗାରେ ପୂଜା କରସୁଁ, ସେ ଜାଗାକେ ଆମେ ଆସ୍ଲୁ। ଇଟାର୍ ଆଗରୁ ଆମର୍ ଡୁଲିର୍ ଧାନ ଦେଖି ପକ କେନ୍ତା ହଉଛେ, ନିଶ୍ଚିତ ଭାବରେ କମେଣ୍ଟରେ କହେବେ। ବହୁତ ଦିନୁ ଆସି ନାଇଁ ଥି, ସେଥିର୍ଲାଗି ମଇଲା ଜବଡ଼ା ବହୁତ ହେଇଥିଲା। ଇଟାକେ ପହେଲା ମୁଇଁ ସାଫ୍ କରିଦେନି, ଆଉ ସାଫ୍ କଲା ପରେ ମୋର୍ ବାପା ପୂଜାଟା ଆରମ୍ଭ କରିଦେଲେ। ଇନ ଆମେ ଚାରିଟା ଦେବତାକେ ପୂଜା ଦେସୁଁ। ଇ ଟାଇମରେ ମତେ ବି ଖରାପ ଲାଗୁଥାଏ, କାଏଁ କାଜି ବୋଇଲେ ଟାଇମଟା ଆସିଯାଇଥିଲା ଇମାନଙ୍କୁ ବଲି ଦେବାରଟା। ଯେତେବେଲେ ପୂଜା ସରିଯାଏସି, ବାପା କହେସନ୍, "ଚାଲ ଆମେ ସମସ୍ତେ ମିଶିକରି କଟା ବଛା କର୍ମା।" ଆଉ ଆମେ ସେ କାମରେ ଲାଗିଯାଏସୁଁ। ମୁଇଁ ଗନି ଆଉ କଦଲୀ ପତର ଦୁଇଟା ଛିଣ୍ଡେଇ ଆନ୍‌ନି, କାଏଁ କାଜି ବୋଇଲେ ପତରରେ ମାଂସ ରଖବାର୍ ଥିସି। ବାପା ମାଂସ କାଟୁଛନ୍, ଆଉ ମୁଇଁ ଭାବନି, ଚାଲ ବୁଲିକରି ଟିକେ ଆସ୍ମା। ଏବେକା ମୁଇଁ ଆପଣମାନଙ୍କୁ ଦେଖାମି ଆମର ଗାଁର ବନ୍ଧ, ଯେନ୍ତା କି ମୁଇଁ ଆପଣମାନଙ୍କୁ କହିଥିନି, ଇ ବନ୍ଧ ତଲେ ଆମର ଖେତ୍ ଅଛେ। ଇଟା ହଉଛେ ଗୁଟେ ମନ୍ଦିର, ଯେନେ କି ଶିବ ପୂଜା କରାଯାଏସି। ଆସିକରି ଦେଖନି, ମାଂସ ଭଜାଟା ରେଡି ହେଇଗଲାନ। ତ ଗରମ ଗରମ ମାଂସଟା ଥାଲିରେ କଢ଼ା ହଉଛେ। କାଢ଼ଲା ପରେ ଆମେ ସମସ୍ତେ ବସିକରି ଇଟାର ଏନ୍ଜୟଟା ନେନୁ। ଆଉ କିଛି ଟାଇମ ଗଲା ପରେ ଭାତ ଖାଇକରି ଘରକେ ପଲେଇ ଆସ୍ନୁ। ଆପଣଙ୍କର ଘରେ ଇ ଚୋର ଦିଆ ପ୍ରଥାଟା ଅଛେ କି ନି, ନିଶ୍ଚିତ ଭାବରେ କମେଣ୍ଟଟେ କରିବେ। ଆଉ ଭ୍ଲଗଟା ଭଲ ଲାଗଲା ବୋଲେ ଚ୍ୟାନେଲକେ ଫଲୋ କରିଦେବେ। ଧନ୍ୟବାଦ।